ନମସ୍କାର, ଝରଣା କଳାହାଣ୍ଡି ବ୍ଲଗରକେ ଆପଣମାନକେ ସ୍ୱାଗତ ଜଣାଉଛେଁ। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଦେଖନ୍, ମୁଇଁ ନ କାଣା ରାନ୍ଧବା କାଜେ ରେଡ଼ି ହଉଛେଁ, ଭିଡ଼ିଓଟା ଏନ୍ଜୟ କରୁନ୍। ତ ମୁଇଁ ଚୁଲାନେ ପିଆଜ ପକେଇ ଦେଇଛେଁ, ତ ପିଆଜ ଟିକେ ଚଢ଼ାବାକେ ଦେଇଛେଁ। ଇନ ମୋର୍ ଶାଶୁ ମା ବାଟି ଦେଇଛନ୍ ଅଦା ରସୁଣ ପେଷ୍ଟ, ସରି, ଅଦା ରସୁଣକେ ବାଟି ଦେଇଛନ୍, ସିଲଗୁଡ଼ାନେ ବାଟି ଦେଇଛନ୍। ଆଉରି ଜିରାକେ ପୁରା ଏନ୍ତା କି ଆମେ ଗ୍ରାଇଣ୍ଡିଙ୍ଗ କଲେ ଯେନ୍ତା ହେସି ହେନ୍ତା କିନା ବାଟିଛନ୍। ତ ଇନ ମୁଇଁ ଅଦା ରସୁଣ ପେଷ୍ଟ ପକେଇ ଦଉଛେଁ। ଲଙ୍କା, ସରି, ପିଆଜ ଟିକେ ରେଡ୍ ହେଇ ଆସିଲା ପରେ ଅଦା ରସୁଣ ପେଷ୍ଟ ପକେଇ ଦଉଛେଁ। ତାପରେ ଦେଖନ୍, ଚୁଲ୍ହାନେ ରାନ୍ଧବାଟା ଟିକେ ବହୁତ ଭଲ୍ ଲାଗ୍ସି, ଆର୍ ଟିକେ କମ୍ପ୍ଲିକେଟେଡ୍ ବି ଲାଗ୍ସି। କାଏଁ ଯେ ବୋଇଲେ ଯଦି ଜଇ ନାଇଁ ଧରୁଥିବା ବେଲେ ଟିକେ କମ୍ପ୍ଲିକେଟେଡ୍ ଲାଗ୍ସି। ବାକି ଇନ କାଠ ପୁରା ଭଲ୍ସେ ଧରୁଥିଲା ଆଉ ରାନ୍ଧବାକେ ଭଲ୍ ଲାଗୁଥିଲା। ତ ଇନ ମୁଇଁ ଅଦା ରସୁଣ ପେଷ୍ଟ ଲଗାଲା ପରେ ଜିରା ପାଉଡର, ମାନେ ସରି, ଜିରାକେ ଯେନ୍ ବାଟି ଦେଇଥିଲେ, ସେଟାକେ ପକେଇ ଦଉଛେଁ। ମୁଇଁ କିଛି ନାଇଁ କରବାର୍, ଖାଲି ମୁଇଁ ରାନ୍ଧିଦେଲି। ସେ ମୋର୍ ଶାଶୁ ମା ଚୁଲି ଲଗେଇଦେଲେ, ବଟା ବଟି ସବୁ କରିଦେଲେ, ମୁଇଁ ଖାଲି ବସିକିନା ରାନ୍ଧି ପକାଲି ଏଟା। ତ ଇନ ସବୁ ରେଡ୍ ହେଇ ଗଲା ପରେ ଇନ ହଳଦୀ ଗୁଣ୍ଡ ଟିକେ ପକେଇ ଦଉଛେଁ। ଆଉ ହଳଦୀ ଗୁଣ୍ଡ ପକେଇକିନା ଭଲସେ ଘାଟି ଦଉଛେଁ। ଘାଟିଲା ପରେ ମୁଇଁ ଇନ ମର୍ଚ ଗୁଣ୍ଡ ବି ପକେଇଦେଲି, ଯେନ୍ଟାକି ମର୍ଚ ପାଉଡର, ରେଡ୍ କଲର୍ ପାଉଡର। ତ ମୁଇଁ ହେଟା ଦେଖାବାକେ ଆପଣମାନକେ ଭୁଲିଗଲି। ତାର୍ପରେ ପଳେଇ ଆସ୍ଲା ସରପ୍ରାଇଜ୍। ଲୁଣ ଟିକେ ପକେଇଦେଲି। ତାର୍ପରେ ଦେଖୁନ୍ କାଣା ମୁଇଁ ରାନ୍ଧିଛେଁ, କାଣା ମୁଇଁ ସିଝେଇଛେଁ। ଇନ ଅଛେ ମଟନ୍। ମଟନ୍କେ ଫାର୍ଷ୍ଟ ମୁଇଁ ସିଝେଇ ଦେଇଛେଁ, କେତେ ବଢ଼ିଆ କିନା ସିଝିଛେ। ତାପରେ ମୁଇଁ ଏଇଟା ଟିକେ ଫୁଟବାକେ ପାଣି ଦେଇ ଭଲ୍ କିନା କଷିଦେଲି। ଦେଖୁନ୍, କାଠ ବି କେତେ ବଢ଼ିଆ ଜଲୁଛେ। କଷି କୁଷା ସାରିଲା ପରେ ମୁଇଁ ଯେନ୍ତା ଥିଲା ପ୍ରେସର୍ କୁକର୍ରେ ପାଣି ସାଙ୍ଗେ ମଟନ୍ ହେନ୍ତା ପକେଇଦେଲି। ପକେଇ ଦେଇକିନା ଘାଣ୍ଟି ଦଉଛେଁ। ଘାଣ୍ଟି ଘୁଣ୍ଟା ଦେଲା ପରେ ମୁଇଁ ଇନ ଢକନ୍କେ ଢାକିଦେବି। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆର୍ ଏଇଟା ବହୁତ ଟେଷ୍ଟ ବି ଲାଗୁଥିଲା, ଯେନ୍ତା ଦିଶୁଛେ ହେନ୍ତା ଟେଷ୍ଟ ବି ଲାଗୁଥିଲା। ଫାର୍ଷ୍ଟରେ ସିଝେଇ ଦବ, ତାପରେ ରାନ୍ଧବ, ଯେନ୍ତା କି ଢାବା ଷ୍ଟାଇଲ୍ର ଲାଗ୍ବା, ପୁରା ଢାବାର ଯେନ୍ତା ମଟନ୍ ମାନେ ଟେଷ୍ଟି ନାଇଁ ଲାଗ୍ସି କେଁ, ହେନ୍ତା ହିଁ ଲାଗ୍ସି। ଯେ ମୁଇଁ ଟିକେ କମ୍ ଭଲ୍, ଏତ୍କି ଟିକେ ବି ଭଲ୍ ରୋଷେଇ ନାଇଁ କରେ, କିନ୍ତୁ ମୋର୍ ହଜବେଣ୍ଡ ନାଇଁ ମଟନ୍ ବହୁତ ଟେଷ୍ଟି ରୋଷେଇ କରସନ୍। ତ ତାଙ୍କେ ନାଇଁଥି, କାହିଁ ଗୋଟେ ଯାଇଥିଲେ, ସେ ଲାଗି ମୋକେ ରାନ୍ଧବାକେ ପଡ଼ଲା। ନାଇଁ ତ ପ୍ରାୟ ସେମାନେ ରାନ୍ଧସନ୍। ତ ଇନ ମୁଇଁ ଧନିଆ ଗୁଣ୍ଡ ଟିକେ ପକେଇଦେଲି, ଆଉ ଲୁଣ ଟିକେ କମ୍ ଲାଗଲା ମୋକେ, ତ ଆର୍ ଟିକେ ଲୁଣ ପକେଇଦେଲି। ଆଉ ଦେଖିଲି ଟିକେ ଲଟର ପଟର ହେଲା ଭଳିଆ ହେଇଯାଇଥିଲା ନା, ତ ମୁଇଁ ଇନ ଟମାଟର ଗୋଟେ କାଟିଦେଲି। ଟମାଟର କାଟିଦେଲା ପରେ ନାଇକେ ଇନ ପକେଇଦେଲି, ଆଉ ଢକନ୍ ଟିକେ ଢାକିଦେଲି। ତାପରେ ଟମାଟରକେ ବିଲେଇ ବୁଲା ଦେଇକିନା ଇନ ଆମର୍ ମଟନ୍ ରେଡ଼ି ହେଇଯାଇଥିଲା। ଗୋଟେ ହାତରେ ମୋବାଇଲ୍, ଗୋଟେ ହାତରେ ଚଟୁ ଧରବାଟା ଟିକେ ପ୍ରୋବ୍ଲେମ୍ ହଉଥିଲା ଭିଡ଼ିଓ ବନାବାକେ ଲାଗି, ହେଲେ ମ୍ୟାନେଜ୍ କରିଦେଲି। କାଏଁଯେ ବେଲେ ଘରେ କେହି ନାଇଁ ଥି ନା, ତିନି ଜଣ ଥିଲୁ। ତ ଆରି ବାବୁମାନେ ବି ସବୁ ନାଇଁ ଥି। ତ ଭିଡ଼ିଓଟା କେନ୍ତା ଲାଗଲା, ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।